Hello, welcome to my YouTube channel Ansh World. ତ ଦେଖୁନ୍, ଏଟା ମୁଇଁ ସବୁ କାମ୍ ସବୁ ସାରିକି ଗାଧା ପାଧା ମୋର୍ ସରିଲା, ନାସ୍ତା ବି ରେଡ଼ି କରି ସାରିଲି। ତ ବାବୁ ସେତେବେଲେ ଉଠଲା, ଆଉ ଏଟା ବାବୁ ଉଠି ସାରିଲା, ତ ତାହାକେ ବ୍ରଶ୍ କରାଲି, ଆଉ ଏଟା ମୁଇଁ ତାହାକେ ରେଡ଼ି କରେଇ ଦଉଛେଁ। ତ ଇନ ଯେନ୍ ଦିନ ସକାଲୁ ଉଠିଯିବା ବାବୁ, ବହୁତ ହି ମୋର୍ କାମ୍ ଉସରି ଯାଏସି, କାହିଁକି ସେ ଯେତେ ଲେଟ୍ କରବା, ମୋର୍ କାମ୍ ବି ଲେଟ୍ ହେତେ ଯାଉଥିସି। ସକାଲୁ ଉଠଲେ ତାର୍ କାମ୍ ପହଲା ସାରି ଦେଇକରି ମୁଇଁ ବାକି କାମ୍ ବି କରସି, ଯେନ୍ ଦିନ ବହୁତ ଆଗରୁ ଉଠି ଯାଇଥିବା ତ। ବେଲେ ସେଥିର୍ଲାଗି ଏଜ୍ ବି ହେନ୍ତା ବହୁତ ସକାଲୁ ଉଠଲା, ତ ମୁଇଁ ଭାବଲି କି ବ୍ଲଗ୍ ଟିକେ ବନାମି ବୋଲି। ଆଉ ଡେଲି ବ୍ଲଗ୍ ତ ଦେଇ ନି ହେବାର୍, କାହିଁକି ଯେନ୍ ମାନେ ଭିଡ଼ିଓ ବନଉଥିବେ ସେମାନେ ଏକା ଜାନିପାରବେ କେତେ ତକଲିଫ୍ ଏ ଯେ। ତ ମୁଇଁ ସବୁଦିନ ବ୍ଲଗ୍ ବନେଇ ନି ପାରବାର୍, ଯେନ୍ ଦିନ ବି ବନଉଛେଁ, ଟିକେ ଟିକେ ଏକା ବନଉଛେଁ ନ, ବେଶୀ ତ ଦେଇ ନି ପାରବାର୍। ତ ଏଟା ବାବୁକେ ମୁଇଁ ରେଡ଼ି ରୁଡା କରି ସାରଲି। ଆଉ ମା ବାପା ତ ଗାଧି କରି ନି ଆସିପାରତେ, ସେ ଆସବେ, ପୂଜା କରବେ, ତାପରେ ଯାଇକି ଆମେ ନାସ୍ତା କରମୁ। ଆଉ ଏଟା ବାବୁକେ ରେଡ଼ି କରିଦେଲି ଆଉ ତାର୍ ବାପା ସାଙ୍ଗେ ବୁଲେଇ ପଠାଲି, ସେ ବୁଲି ଗଲେ ତାର୍ ବାପା ସାଙ୍ଗେ ଦୁହି ଜଣ। ଆଉ ମୁଇଁ ଆଜ୍ ବନେଇଥିଲି ଲାଉର ପିଠା। ତ ଦେଖୁନ୍, ଲାଉର ପିଠା ଆପଣମାନେ କେନ୍ତା କରି ବନାସନ୍ ଯେ ମତେ କହେବେ। ମୁଇଁ ତ ଆଜ୍ ଫାର୍ଷ୍ଟ ଟାଇମ୍ ବନେଇଛେଁ, ଆଉ କେନ୍ତା ହେଇଛେ ଯେ ବି କହେବେ। ଦେଖୁନ୍। ଏଟା ଦେଖୁନ୍, ପ୍ରେସରରେ ପୋଡ଼ିଥିନି ଆଉ ତାର୍ ଉପର୍ ସାଇଡ଼୍ଟା ଟିକେ କଞ୍ଚା ବାଗି ଲାଗ୍ଲା ତ ବୋଇଲେ ସେଥିର ଲାଗି ଫିର୍ ଟିକେ ତାୱାରେ ବସେଇ ଦେଇଛେଁ। ଆଉ ଏଟା ମୁଇଁ ତେଲ୍ ବସାବାର୍ ଲାଗି ପ୍ୟାନ୍ ଗରମ୍ ହେଇଗଲାନ, ତେଲ୍ ଟିକେ ବସାମି। ଦେଖୁନ୍, ତ ମା ବାପା ଆସ୍ଲେ ଆମେ ନାସ୍ତା କର୍ମୁ, ପୂଜା କରିକିରି ଆସ୍ବେ, ତାର୍ ପରେ ଆମେ ସଭେ ମିଶିକି ନାସ୍ତା କର୍ମୁ। ତ ନାସ୍ତା କରି ସାରିଲା ପରେ ମୁଇଁ ଆପଣମାନଙ୍କୁ ଫିର୍ ଦେଖଉଛେଁ କାଣା କାଣା ଆଜ୍ ରନ୍ଧା ବଢ଼ା କରୁଛେଁ, କାଣା ନାଇଁ। ଏଟା ମା ବାପା ପୂଜା କରିକରି ଆସ୍ଲେ କି ମା କହେଲେ, ପାଦ ନାଇଁ ଛିଉନ କେଁ ଆଜି ବୋଲି କହେଲେ ଯେ ବାବୁ ଏଟା ପାଦ ଟିକେ ଟିକେ ସବୁକିର ଛିଉଛେ, ମା ବାପାର ପାଦ ଛିଉଛେ। ଆଉ ଏଟା ଦେଖୁନ୍, ମୁଇଁ ନାସ୍ତା ବି ଦେଇଦେଲି। ହଁ, ଇନ ଦେଖୁନ୍, ମୁଇଁ ମା ବାପାକେ ଏଟା ନାସ୍ତା ଖାଇବାର୍କେ ଦେଇ ଦେଇଛେଁ। ଆଉ ସେନୁ ବାବୁ ଫିର୍ ମୁଇଁ ଖାଇମି ବୋଲଛେ, ଆଉ ଏଟା ଟିକେ ସେଟା ଟିକେ ଖାଉଛେ ନ। ଆଉ ବାବୁ ନା ତାର୍ ମାମା ଦା ସାଙ୍ଗେ ନାଇଁ ଖେଲେ ତାହାକେ ଭଲ୍ ଏକା ନି ଲାଗେ। ଭାତ୍ ଖେଇଦେଲେ ବି ସେମାନଙ୍କର୍ ସାଙ୍ଗେ ଏକା ଫିର୍ ଏକା ଖାଇବା। ଆଉ ଇନୁ ଦେଖୁନ୍, ମୁଇଁ ନାସ୍ତା ଦେଇ ସାରିଲା ପରେ ମୁଇଁ ଏଟା ରନ୍ଧା ବଢ଼ା ଲାଗି ରେଡ଼ି କରୁଛେଁ। ଦେଖୁନ୍, ଏଟା ଦେଖ, ଚାଟି ଶାଗ୍। ଆଉ ଏଟା କାହା କାହାକୁ ଭଲ୍ ଲାଗ୍ସି କହେବେ, ଆଉ ମତେ ତ ବହୁତ ପସନ୍ଦ ଇ ଶାଗ୍। ତ ଏଟା ଚାଟି ଶାଗ୍ ବାଛମି, ଆଉ ଏଟା ସେମି ତରକାରୀ କରମି ବୋଇଲେ ସେମି ବି ଆନି ପକେଇଛେଁ, ଧରିକି ବାଛି ଦେମି ବୋଲି। ଆଉ ଭିତରେ ତ ବହୁତ ଥଣ୍ଡା ଲାଗୁଛେ, ଏଥିର ଲାଗି ଏଟା ଦେଖୁନ୍, ମୁଇଁ ବାହାରେ ବସିଛେଁ, ଖଟେ ପକେଇ ବାହାରେ ବସି ଦେଇଛେଁ। ଆଉ ଏଟା ଏବେ ରାନ୍ଧମି, ଆଉ ଦେଲ୍ ଭାତ୍ ଆଉ ଭଜା ତ ହେଇ ସାରିଲାନ, ବେଲେ ଇ ଦୁଇଟା ଜିନିଷ୍ ରାନ୍ଧବାର୍ ବାକି ଅଛେ, ବେଲେ ମୁଇଁ ଜଲ୍ଦି ଜଲ୍ଦି ବାଛି। ଏଟା ଦେଖୁନ୍, ପହଞ୍ଚି ଆସିଛନ୍ ଇତି ଘରେ। ଆଉ ସେଦିନ ନା, ଏମାନେ ବରଗଡ଼ ଯାଇଥିଲେ, ତ ବରଗଡ଼ ନୁ ହେଇକରି ଇନକେ ଆସିଲେ, ତ ବେଶୀ ଟାଇମ୍ ହେଇଯାଇଥିଲାନ। ଆଉ ଏଟା ବାବୁ ଲାଗି ଚକୋଲେଟ୍ ଆନି ଦେଇଥିଲା, ବେଲେ ବାବୁକେ ଏଟା ଦଉଥିଲା ଖାଇବାର୍କେ। ଆଉ ସମସ୍ତେ ଏଇଟା ଇନୁ ବସିଛନ୍, ଆଉ ବାପା ଆଉ ଅରବିନ୍ଦ ବାହାରେ ବସିଛନ୍। ଦେଖୁନ୍, ଏତେ ଦୁହି ଜଣ କଥାବାର୍ତ୍ତା ଚାଲିଛେ। ଏଦେ ଦୁହି ଶଶୁର ଜୁଆଇଁର କଥାବାର୍ତ୍ତା ଚାଲିଛେ ଏଇଟା ଦେଖୁନ୍। ତ ମୁଇଁ ହେଥିର ଲାଗି ଟିକେ ଟିକେ ଭିଡ଼ିଓ କଲି, ସେ ଜାନି ପକାଲେ ଆଉ ହସୁଥିଲେ ଭିଡ଼ିଓ କରି। ଏଇଟା ପଛେ ଖାଇସନ୍, ପଛେ ଖାଇବ। ଏଟା ଫାଡ଼ି ଦେମି? ଆମର ସୁନି କେତେ ଭୋକେ ବାଙ୍ଗା ଲାଗିଲା। ଦାଦା, ଏଟା ଧର, ଏଇଟା ମୋର ବାପା, ଧର, ଧର। ଧର, ଧର। ଗୋଲ ବଦନ କେନ୍ଟା ପଚରାଂ? ଗୋଲ ବଦନ କେନ୍ଟା ବାପା? ଇଟା ଗୋଲ ବଦନ। ମୋର୍ ଘନ, ତୁଇ ଏତେ ମିସି କରସି, ତୁଇ ମତେ ମିସି କରସୁ। ଓ, ଓ। ବକ୍ସ ଭାଙ୍ଗି ଯାଇଛେ। ବକ୍ସ ଭାଙ୍ଗି ଯାଇଛେ। ଏ ଶୁନ୍ ତ, ତୁଇ ମତେ ମିସି କରସୁ? ସତେ? କେତେ ମିସି କରସୁ? କେତେ, କେତେ? ଟିକେ, ଟିକେ, ଟିକେ। ଟିକେ। ଏତେ ମିସି କରସୁ, ଏତେ ମିସି କରସୁ ମତେ। ଧର, ଏଟା ବି ଖା, ଏଟା ଖାଇ ସାରିଲେ ହେଟା ଖାଇବୁ। ସବୁକେ ଗଫେ କରିଦଉଛୁ ଆଉ ପୁଣି। କେନ୍ଟା? କେନ୍ଟା? ଇଟା, ଇଟା, ହେଟା, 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 ହେଟା। ଇଟା, ଇ ଛୋଟା ହାତୀ। ବାବୁ ସୁକେ ତାର୍ ନାନା କହୁଛେ, ସବୁବେଲେ ତୁଇ ଦୁଷ୍ଟ ହଉଛୁ, ଇହାଦେ ଭୂତ ନେବା, ଭୂତ ନେବା ବୋଲି ଇଟା ଡରଉଛେ। ବାବୁ ପୁରା କାନ୍ଦୁଛେ, ଦେଖବାର୍ ଭି ନି। ଦେଖୁନ୍, ବହୁତ କାନ୍ଦୁଥିଲା। ଭୂତକେ ଟୁକମା, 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 ହଁ ନା, ଭୂତକେ ଟୁକମା। କେନ୍ କେନ୍ ଆଇଥିଲା ବାପା? ଆଇଥିଲା ଭୂତ? ମୁଇଁ ତ ନାଇଁ ଜାନି। କେନ୍ କେନ୍ ଭୂତ, କେଡ଼େ ଭୂତ? କେଡ଼େ ଭୂତ ବାପା? ଏଡ଼କିଟା ଗୁଟେ, ଏଡ଼କିଟା ଗୁଟେ। ତୁଇ ଡରସୁ, ଏଡ଼କିଟା ତ? ହଁ, ସେଟାକେ ପାଦେ ଏନ୍ତା ଏନ୍ତା କରିଦେମା। ଓ ନାଇଁ। ଟିକେ ଭୂତ ଆସିଥିଲା। ଶୁନ, ତୁଇ ଦୁଷ୍ଟ ନାଇଁ ହେବୁ। ଆଉ ତୁଇ ଜହ ମିଠା ନାଇଁ ଖାଇବ, ଫୋନ ନାଇଁ ଦେଖବୁ, ନାଇଁ ହେଲେ ହେ ଭୂତ ଫେର୍ ଆସବା। ହଁ ବଲ, ହଁ ବଲ, ହଁ ବଲ ବେଟା। ଆଉ ଗୁଟେ କାନ ବାହାର କରିଦେଲେ ତ ଫେର୍ ଆସବା। ଏକ। ଦୁଇ। ନାଇଁ, ପହଲା ଏକ, ପହଲା ଏକ। ଏକ। ହଁ, ଦୁଇ। ଦୁଇ। ତିନି। ତିନି। ଚାରି। ପାଞ୍ଚ। ପହଲା ଚାରି, ଚାରି। ଚାରି। ପାଞ୍ଚ। ପହଲା କହ, ପାଞ୍ଚ କହ। ପାଞ୍ଚ। ପାଞ୍ଚ। Very good. ଏ ବାପା, ତମ ହାତ କେନ୍ଟା? ଇଟା। ଇଟା। ତମ ଗୋଡ଼ କେନ୍ଟା? ଇଟା। ଇଟା। ଆଉ ତମ ମୁଣ୍ଡ କେନ୍ଟା? ଇଟା। ଇଟା। ତମ ବାଲ କେନ୍ଟା? ବାଲ, ବାଲ। ଇଟା, ଇଟା। ଆରେ, ତମ ଆଖି କେନ୍ଟା? ଇଟା। ତମ ନାକ କେନ୍ଟା? ଇଟା। ଇଟା। ତମ ପାଟି କେନ୍ଟା? ଇଟା। ଇଟା। ଆରେ, ଆଉ ତମ ପେଟ କେନ୍ଟା? ଇଟା। ଇଟା। ଇଏ। ମା। ମା କେନ୍ଟା? ଇଟା। ଆଉ ନାନୀ କେନ୍ଟା? ଇଟା। ଆଉ ଦାଦା କେନୁ ଅଛନ୍, ଦାଦା? ଡୁ। ଡୁ କରୁଛନ୍? ନାଇଁ, ଫଟୋନୁ କେନୁ ଅଛନ୍ କି ଦାଦା, ହେଟା ଦେଖେଇ ଦିଅ ତ। ଦାଦା। ଦାଦା, ହେଟା ଦାଦା। ଆଉ ଝି କେନ୍ଟା? ଇଟା। ଇଟା। ଓଏ ରେ ମୋ ବାପା ରେ, ମୋ ବାପା। ହେଲା। ଏଟା ଦେଖ, ମହାରାନୀ ରୁଟି ବେଲୁଛନ୍। ଆଉ ଇ ଏଲେ କିନି ମୋର୍ କାମ୍ ବହୁତ ପୁରା କମ୍ ହେଇଯାସି। ଯେତେ କାମ୍ ଥିଲେ ବି ମୋର୍ ସବୁ ଇ ଏକା ବଡ଼ ଭାଗ କାମ୍ କରିଦେସି। ଦେଖ, ଆସ୍ଲା କି ଆମର୍ କାଣା କି ଆଲୁ କୁବିର ସନ୍ତୁଲା ବନେଇଦେଲା, ଆଉ ଏଟା ରୁଟି ବନେଇ ଦଉଛେ। ନାଇଁ, ନାଇଁ, ହେନ୍ତା ନୁହେଁ ସେ। ଭାଉଜ ଅଧା ବନେଇଛନ୍, ମୁଇଁ ରୁଟି ବନେଇ ଦଉଛେ ତାକର୍ ଲାଗି। ଆଉ ଆଉ ଏଟା ଭଲ୍ ଲାଗ୍ସି ଇନୁ କରବାର୍ କେ। ଆଗରୁ କାଏଁ କି ମୁଇଁ ଟୁକେଲ୍ ଥିଲା ବେଲେ ଆପଣ ମୋର୍ ଭିଡିଓ ମାନକୁ ଦେଖିଛନ୍, ଆମେ ଭାଉଜ ସାଙ୍ଗେ କେତେ କରୁ ଯେ କାମ୍। ହେଲେ ଇହାଦେ ଆସ୍ଲେ ବି କରବାର୍ କେ ମଜା ଲାଗ୍ସି, ହେଥିର୍ ଏଟା ରୁଟି ବନଉଛୁ। କାହିଁକି ରୁଟି କାମ୍ କରି କରି ଏକା କେନି ଟାଇମ୍ ସ୍ପେଣ୍ଡ କରି ହେସି, ଦୁହି ଲୋକର୍ କଥାବାର୍ତ୍ତା ହେଇପାରସି। ଆଉ ବସି କରି ଇନୁ ତ ହେଇ ନାଇଁ ପାରେ, କାହିଁକି କି ଛୁଆ ଇଆଡ଼େ କି ଆମେ କରୁଥିବା, ଜାନିଛନ୍ ଆପଣ। ହେଲେ ଏଟା ଟାଇମ୍ ସ୍ପେଣ୍ଡ କରବାର ଗୋଟେ ବାହାନା ହେ। କାମ୍ ବି ସରି ଯାସି, ଟାଇମ୍ ବି ବଢ଼ିଆ ସ୍ପେଣ୍ଡ ହେଇଯାସି। ଆଉ ତୋର୍ ପାଖେ କେତେ କି ଇହାଦେ ଟାଇମ୍ ଅଛି ନ ଖାଲି ନା? ହଁ, ମୋର୍ ପାଖେ କାଲି ସକାଲୁ ମୁଇଁ ପଲାମି। ଏଟା ଏମର୍ଜେନ୍ସିରେ ରହିଗଲି, ବେଲେ ରାତିଟା ଟାଇମ୍ ଅଛି ବେଲେ ହେଥିର୍ ଲାଗି। ବାବୁ। ଏଟା 2 ମାସ ପରେ ବେଲେ ଯାଉଁ ବୁଲି ଆସୁଁ ବଏଲି। ଗୋଟେ ଜିନିଷଟେ ଦେଖାମି ର ଆପଣଙ୍କୁ, ର। ଆମର୍ ଘରେ ଆମେ କେଡ଼େଟେ ଜିନିଷ୍ ରଖିଛୁଁ ଜାନିଛନ୍? ଆପଣଙ୍କୁ କଣ୍ଟାକ୍ଟ କରବେ, ଦେ, ମୁଇଁ ଦେଖେଇଦେମି ଯେ। ଦେଖ, ଆମେ ମାନେ ଇନୁ ଶୋଚ୍ ଅଛୁଁ, ଇଟା ସଫା କରବାର୍ କେ ଆମର୍ ବାବୁ ଅଛି, ଅଂଶ, ଯାହାର ନାଁରେ ଇ ଚ୍ୟାନେଲ୍ ହେ, ଆପଣ ଦେଖିପାରୁଥିବେ। ଆଉ ଇଟା ସଫା ହେଇଛେ, ଦେଖୁନ୍। ବାହ, ଦେଖୁନ୍, ହେଲା, କଣ୍ଟାକ୍ଟ କରବେ ଯେନ୍ ମାନେ ବି ଅଛନ୍ ଆଉ କାଣା। ଏଟା ମୁଇଁ ମାଁ ଲାଗି ଖାନା ବାଢ଼ୁଛେଁ। ଆଉ ଇହାଦେ ସମସ୍ତେ ଖାଇଦେମୁନ, କେନ୍ ହେଲେ କି ଟାଇମ୍ ବି ହେଇଯାଇଥିଲାନ, ତ ସେଥିର୍ ଲାଗି ଏଟା ମୁଇଁ ଖାନା ନେଇ ଦଉଛେଁ, ଆଉ ତାର୍ ପରେ ପରେ ଆମେ ସମସ୍ତେ ବସିକି ଖାଏମୁ। ଆଉ ଇନ ନା ଆମେ ଯେବେ ବି ଯେତେବେଲେ ବି ଖାଏଲେ ଆମେ ସମସ୍ତେ ଏକା ସାରି ଏକା ଖାଏସୁଁ, ଆଉ ଭଲ୍ ଲାଗ୍ସି ସଭେ କଥାବାର୍ତ୍ତା ହେଇକରି ଖାଏବି। ତ ସେଥିର୍ ଲାଗି ଆମେ ସଭେ ଗୋଟେ ଠାନେ ବସୁଁ ଆଉ ସମସ୍ତେ ଖାଇଦେସୁଁ ଆମେ। ତ ଭିଡିଓକେ ମୁଇଁ ଇନୁ ଏକା ଏଣ୍ଡ କରୁଛେଁ। ତ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Bye bye.